ଫେର୍ କେ ମୁଇଁ ଆସିଛେଁ କବିତା ଅନଲିମିଟେଡ୍ ଝଙ୍କାର ଷ୍ଟୁଡିଓ। ଆଉ ଆଜିର୍ ଆମର୍ ସାଙ୍ଗେ ଯେନ୍ କୁନୁଆ କବିକେ ଆମେ ପାଇଛୁଁ, ସେଟା ହଉଛନ୍ ବ୍ୟଙ୍ଗ ସମ୍ରାଟ ବେଲେ ତାହାକୁ ଅତ୍ୟୁକ୍ତି ନାଇଁ ହୁଏ। ବରଗଡ଼ ଜିଲ୍ଲା ସୋହେଲା ବ୍ଲକ ଘେଁସ ପାଖର ଖପାନପାଲି ଗାଁର କବି ଗୁଣସାଗର ସାହୁ। ଆଉ ଇହାଦେ ତାହାକୁ 70 ବରଷ ହେଲାନ ସମ୍ବଲପୁରୀ କୋଶଲି ସାହିତ୍ୟର ଦିଗେ ନାଟ ଯେତ୍କି କରିଛନ୍, ନିର୍ଦ୍ଦେଶନା ଯେତ୍କି ଦେଇଛନ୍, କବିତା ବି ସେତ୍କି ଲେଖିଛନ୍। ଆଉ ସବୁଠାରୁ ବଡ଼ କଥା ହଉଛେ, ହଳଧର ନାଗଙ୍କର ଯଦି ଘନିଷ୍ଠ ସହଯୋଗୀ କିଏ ବୋଇଲେ ସେଟା ହଉଛନ୍ କବି ଗୁଣସାଗର ସାହୁ। ଯେନ୍ ଟାଇମ୍ରେ ଗାଡ଼ି ମଟର ନାଇଁ ଥାଇ କି କବି ସମ୍ମିଳନୀ ମାନଙ୍କୁ, ତାର୍ ମାନେ ଗାଡ଼ି ମଟରର ବ୍ୟବସ୍ଥା ନାଇଁ ହେଇପାରୁଥାଇ କି କବି ସମ୍ମିଳନୀ କାଣା ଲୋକ୍ ନାଇଁ ବୁଝୁଥାଇ, ସେ ଟାଇମ୍ରେ ରାଏତ୍ ରାଏତ୍ ଗୁଣସାଗର ବାବୁ ସାଇକେଲ କିମ୍ବା ତାଙ୍କର ଗୁଟେ TVS ଟେ ଥିଲା, ସେଥି ହଳଧର ଆଜ୍ଞାକୁ ବସେଇ କରି ରାଏତ୍ ରାଏତ୍ ଅବିଭକ୍ତ ଛତିଶଗଡ଼, ବୌଦ୍ଧ, ସମ୍ବଲପୁର, ବରଗଡ଼, ସୁନ୍ଦରଗଡ଼, ଝାରସୁଗୁଡ଼ା ସବୁ ଜାଗା ମାନଙ୍କୁ ନିଜେ ନେଇଛନ୍। ପଛେ ଆଜ୍ ଇହାଦେ ହଳଧର ନାଗ ପଦ୍ମଶ୍ରୀ ପାଇଛନ୍। ସେଥିର୍ ପଛାଡ଼ା ଆଜ୍ଞାକୁ ପଦ୍ମଶ୍ରୀ ଯେନ୍ ମାନ୍ୟତା ମିଲଲା, ସେଥିର୍ ଯେତେବେଲେ ଆମେ ନେହିକେ ଦେଖମା ଯେ ଆଜ୍ଞାଙ୍କର ସାହିତ୍ୟର ଭୁର୍ସା ନେବାର ପଛାଡ଼ା ଯଦି କାଣା ଯଦି ଅଛେ, ସେଥି କବି ଗୁଣସାଗର ସାହୁଙ୍କର ବି ବହୁତ ସହଯୋଗ ଅଛେ। ସେ ବି ଯେନ୍ ରାଏତ୍ ରାଏତ୍ ଉସିନ୍ଦ୍ରା ହେଇଛନ୍ ହଳଧର ଆଜ୍ଞାଙ୍କର ସାଙ୍ଗେ, ସେଟା ବି ତାର୍ ମାନେ ବଡ଼ଟେ କଥା ଏ। ସେଟାକେ ବି ତାର୍ ମାନେ ଇତିହାସ ସୋର୍ କରବାର୍କେ ପଡ଼ବା। କାଲି ଯେତେବେଲେ ଆମର୍ ଭାଷା ସାମ୍ବିଧାନିକ ସ୍ୱୀକୃତି ପାଏବା, ଇ ଜିନିଷ୍ ମାନେ ରାଜ୍ ହେଇକରି ନାଇଁ ରହିଯାଉ ବୋଲିକରି ଇଟା ଆଜ୍ ଆପଣଙ୍କର ଝଙ୍କାର ଷ୍ଟୁଡିଓ ମାର୍ଫତରେ ମୁଇଁ ଖୁଲାସା କରବାର୍ ଲାଗି ଚାହୁଁଛେଁ। ବର୍ତ୍ତମାନ ମୁଇଁ ଡାକମି ଆମର୍ ବ୍ୟଙ୍ଗ ସମ୍ରାଟ କବି ସମ୍ମିଳନୀର ଯିଏ ତାର୍ ମାନେ ମୂର୍ଦ୍ଧନିଆ ହଳଧର ନାଗ ଯେନ୍ତା ଗୁଟେ ମୂର୍ଦ୍ଧନୀ ପ୍ରତିଭା, ହେନ୍ତା ଗୁଟେ ମୂର୍ଦ୍ଧନୀ ପ୍ରତିଭା ଆଉ ଜଣେ ହଉଛନ୍ ବ୍ୟଙ୍ଗ ସମ୍ରାଟ, ବ୍ୟଙ୍ଗ କବି ଗୁଣସାଗର ସାହୁ। ଆର୍ ଆମେ ତ ସିଧାସଳଖ କହେମୁ, ଯଦି କବିଉଡ଼ କୁହାଯାଏ, ବଲିଉଡ଼, ହଲିଉଡ଼, ଓଲିଉଡ଼ ପରେ କବିଉଡ଼ର ଯଦି ରାଜେନ୍ଦ୍ର କୁମାର କିଏ ବୋଇଲେ ସେଟା ହଉଛନ୍ ବ୍ୟଙ୍ଗ ସମ୍ରାଟ ଗୁଣସାଗର ସାହୁ। ଆଜ୍ଞାକୁ ମୁଇଁ ସ୍ୱାଗତ କରୁଛେଁ ଝଙ୍କାର ଷ୍ଟୁଡିଓକେ। ଆଜ୍ଞା, ଆସୁନ୍। ବ୍ୟଙ୍ଗ ସମ୍ରାଟ, ବ୍ୟଙ୍ଗ କବି ଗୁଣସାଗର ସାହୁ, ଆପଣଙ୍କର ନିଜର ପରିଚୟ ଆଜ୍ଞା। ମୋର୍ ନାଁ ଗୁଣସାଗର ସାହୁ। ଜନମ ଥାନ ହଉଛେ ସୋହେଲା ପାଖର ରେଙ୍ଗାଲି, ଆଉ ରହୁଛେଁ ଖପନପାଲି। 2000 ସାଲନୁ ମୁଇଁ ହଳଧର କବିଙ୍କର ସାଙ୍ଗେ ଇ ଗାଁ ଗାଁରେ ଆମର୍ ସମ୍ବଲପୁରୀ ସାହିତ୍ୟ ପ୍ରଚାର କରବାର୍ ଲାଗି ଏତ୍କି ଦିନ ତ ଲାଗିଛେଁ। ଇଟା ହଉଛେ ମୋର୍ ପରିଚୟ। ଆର୍ ଆଜି ଆମର୍ ଇ ଭାଷାର ପ୍ରଚାର ପ୍ରସାର ଲାଗି ଝଙ୍କାର ଷ୍ଟୁଡିଓ ଯେନ୍ ଉଦ୍ୟମଟେ କରିଛନ୍, ଇଟା ତାକର୍ ଗୁଟେ ବହୁତ ମଜବୁତ ପଦକ୍ଷେପଟିଏ। ଇ ଝଙ୍କାର ଷ୍ଟୁଡିଓକେ ଯେ ପରିଚାଳନା କରୁଛନ୍ ସୁରଜ ପ୍ରଧାନ ଆର୍ ମହେଶ ପ୍ରଧାନ, ତାହାକୁ ଆମର୍ ଇ ପଶ୍ଚିମ ଓଡ଼ିଶା ସମ୍ବଲପୁରୀ କବି ସମାଜ ପକ୍ଷରୁ ଅଶେଷ ଅଶେଷ ଧନ୍ୟବାଦ। ଇ ଜନସଂଖ୍ୟା କମ୍ କରବାର୍ ଲାଗି ଯେନ୍ ଚାଲିଥିଲା ଅଭିଯାନ ଜନ୍ମ ନିୟନ୍ତ୍ରଣ, ସେ ସମୟକେ ସ୍ୱାସ୍ଥ୍ୟକର୍ମୀମାନେ ଦୁଇଟା ତିନିଟା ବି ଇ ପେସେଣ୍ଟ ପାଇବାର୍ ଲାଗି ତାହାକୁ 6 ମାସନୁ ବର୍ଷେ ଖଣ୍ଡେ ଘୁରଥାବାର୍କେ ପଡୁଥିଲା। ଲୋକେ ସଜାଗ ନି ହେଇଥି। ସେ ସମୟକେ କବିତା ଲେଖିଥିଲି, ମୋର୍ କବିତା ଅପରେସନ୍। ତ ଇ କବିତା ଥି ଲୋକମାନେ କିଛି ସଜାଗ ହେବେ ଆରୁ ନିଜର ପରିବାରକେ ଆମେ ଦୁଇ, ଆମର ଦୁଇ ଥି ସୀମିତ ରଖବେ ବୋଲିକରି ଭାବିକରି ଇ କବିତାଟା ଲେଖିଥିଲି। କବିତା ଅପରେସନ୍। କାଲୁର୍ ମା ନାଁଟା ରସ, ତିନଟା ଛୁଆର୍ ମେଇ, ସକାଲୁ ସଞ୍ଜ କରସି ଧନ୍ଦା ଲକର ଲକର ହୋଇ। ଇଥି ଆପଣମାନେ ମୋର୍ କବିତା ମାନକେ ଇ ସମ୍ବଲପୁରୀ ଭାଷାକେ ଟିକେ ନଜର ରଖିଥିବେ। ଇ କବିତା ଥି ସମ୍ବଲପୁରୀ ଭାଷା କେନ୍ କେନ୍ ନିରୋଳଟା ମାନେ ମିଶିଛେ, ମୋର୍ ଯେତ୍କି କବିତା ଅଛେ, କବିତା ମାନକେ ଆପଣମାନେ ଅନୁମାନ ରଖିଥିବେ। ତ କବିତା ଅପରେସନ୍। କାଲୁର୍ ମା ନାଁଟା ରସ, ତିନଟା ଛୁଆର୍ ମେଇ, ସକାଲୁ ସଞ୍ଜ କରସି ଧନ୍ଦା ଲକର ଲକର ହୋଇ। ଉଖଲା ଟୁଡ଼ି କେରା ଝାଲିଟେ, ଲୁଖରା ହେଇଛେ ବାଲ୍। ଦିହ ବାହାକେ ଯତନ ନେଇ, ଲୁଚା ଧଇଲାନ ଛାଲ୍। ଖାଖେ ଛୁଆଟେ ଚୁଚୁମେ ଢେଟି, ହକଂ, ହକଂ, ହକଂ କରି ଆର୍ ଗୁଟେ ଟାଣରେ ସୁଥିସି କପ୍ତା କାନିକେ ଧରି। ଛନେ ଛନକେ ପେଇ ହେବାକେ ଉନଲି ନେସି ବାଲି, ଧର୍ ନିଜେ ରେ ବଡ଼ଖା ପିଲା ବଲି ରସ ଦେସି ଗାଲି। ସୁରୁଚି ଦିଦି ଆଏଲା ଦିନେ ରସକେ ବଏଲା ଯାଇ, ହଏ ଲୋ, 12 ତାରିଖ ଅପରେସନ ଯିବୁ କାଏଁ ଲୋ ହଇ? ରସ ବଏଲା, ଥୁର୍ ଗୋ ବଲା, ମୁଇଁ ନାଇଁ ଯାଏଁ ମା, ଇ କୁଟୁମ୍ ଗୁଟେକେ ଭସେଇ ନେବୁ, ତୋର କାଏଁ ଯିବା ବୁଆ? ଡାକ୍ତରକୁ ଡର ଲାଗ୍ସି, ନାଇଁ ଥା ତାକର ଦୟା, ଆରେ ଛିଉଛେ ବଲି ଛଲେଇ ନେବେ, ଟିକେ ନି କରଁ ତାହା। ଲଜ ଲଜାନୁ ହଲସି ଛାତି, ଏ ମା ଦେଖେଇ ନେଲେ ତ ସୁଝା, ଦେଖି ନେଲେ ମା ଶର୍ମି ନିବିଏ ସନେସ କହିଛି ବୁଝା। କେନ୍ ଛିର୍ନି କେନ୍ ଛିର୍କେ ଭିତରୁ ପକାବେ କାଟି, କେନ୍ ଛିର୍ନି କେନ୍ ଛିର୍କେ ଭିତରୁ ପକାବେ କାଟି, କେନ୍କେ ନେଇ କେନ୍କେ ବୁଆ ଲଟକେଇ ନେବେ ପଟି। ଚଲ କଲା ଟିପବେ ସୁଝି, ଆରେ ଛିଙ୍ଗଲେଇ ନେବେ ସୂତା, ଟିପି ନେବେ ନ ନାଏ କେନର ଟିପଲା ବାଗିର କଥା। ଭିତରେ କେନ୍ ଛିର୍ ପଟେ ଜଦରି ଯାଉଛେ ନସି, ଇ କବାର କମ ଅଚଲ ହେଲେ ଗଲୁକା ତେଥରୁ ଫସି। ଦିଦି ବଏଲା, କିଛି ନି ହୁଏ, ଛୁଛେ କାଁ ଡରସୁ ଏତେ, ଇ ଜାଲ ବାଗିଲ କୁଟୁମ କରି ଘାଟି ହଉଥିବୁ କେତେ? ରସ ବଏଲା, ନାଇଁ ପାରେ ମା, ହେଡ଼କି କରମ କରି। ଇ ନସ୍ କଟାବୁ, ଗଜା ଭଙ୍ଗାବୁ, କୁଟୁମ ଛାଡ଼କେ ଡରି। ମହାପୁରୁ ତ ଦଉଛେ ମତେ ପୁଷବାକେ ଅଛେ ବାପ। ଆରେ ମୁଇଁ କାଁ କରିବି ଉଢା ପରି ଅର୍ଜିମି ଏଡ଼େ ପାପ। ଅପରେସନ ହେଲା ଯେ ଦିହି ଥକ୍ ଥକ୍ ପରେ କୋରେ, ବଫୁ ନି ଲାଗେ ନାଇଁ ଖାଏଲେ ପାଞ୍ଚ ପହରିଆ ପରି। ହେ ଉସ୍ତାଦି ମେହେଜି ମାନେ ପାରବେ ମା ହେଟା କରି, ଜାନି ଜାନି କାଏଁ ମୁଇଁ ଦୁଖେଇ ବରକସା ଯିମି ମରି। ଦିଦି ବଏଲା, କିହେ ନି ମଲେ, ହଇ ଆଇଲେ ନ ଏତେ, ଇ ଡାକ୍ତର କାଁ ବାଟ ଦେଖୁଛେ ମାରବାର ଲାଗି ତତେ? ରସ ବଏଲା, ଆରୁ ଛୁଆଲି ନାଇଁ ନ ଭେଲ କିହେ, ମତେ ଏକଲା କେନ୍ତା ତୁଇ ଅଠାରି କହେସୁ ଘାଏ? ଆରେ ମୁଢ଼େଇ କରି କଟେଇ ହେବୁ, ମୁଢ଼େଇ କରି କଟେଇ ହେବୁ, ହେ ଅପରେସନ ଯଦି ନି ଜାନଲେ କରି, ଉଫରି ମରା ଦୁହରି ଦଶା କରବେ ହୁଲିଆ ଜାରି। ହେ ଦେ ତ, କାବାର ମା ହଇ ଆଏଲା ସମଲା ବେଲକେ ଯେ, କାର୍ତ୍ତିକେ ଦଧି ସିଂହଲା ନ ହାଡ଼ି ଏଡ଼କିଟେ ପେଟ୍। ଆରେ ଗଛକେ କାଏଁ ଫଲ ଭାରି ଯେ ଉଝର ହେବା ମତେ, ହଉ ଥତ ନ ଯେତ୍କି ହେବେ, ହେତିକେ ଭାଲ୍ ନି ଏତେ। ଦିଦି ବଏଲା, ବସ୍ରେ ରସ, ହେସି ପଛେ ଘାଏ କଥା ଅଥା, ଧ୍ୟାନ କରି ଶୁନ୍ ଇଆଡ଼େ କହୁଛେଁ ଅସଲି କଥା। ଏକଲା ତୁଇ ଖାଏସୁ ଯେ ଥଲେ ଭାତ ଟେଟା ଟେଟ୍। ଆରେ ହେଥିରୁ ଅଧେ ଉଲଚି ନେଲେ ପୁରବା କେଁ ତୋର ପେଟ୍? ହେଥିରୁ ଅଧେ ଉଲଚି ନେଲେ ପୁରବା କେଁ ତୋର ପେଟ୍? ଇହାଦେ ସିନେ ତୋର ଛୁଆଟା ଖାଏବେ ବର୍ଷେ ମୁଠେ। ବଡ଼ ହେଲେ ତ ଛନକ ଡଲେ ନାଇଁ ହବଡ଼େ ନ ପେଟେ। ମହା ଅଡ଼ୁଆ କେଜେ ଚଉଲ ଜୁଟାବାର ଲାଗି ତତେ, ଆରେ କେଜ୍ ପାଞ୍ଚେ ତ ରନ୍ଧା ଲାଗ୍ବା କେନ ପାଏସୁ ଏତେ? ଖଣ୍ଡେ କପ୍ଟେ ଘିନବାର କେ ହେସି ତତେ ଘିଚା ଟନା। ଇ ତିନି ଛୁଆକେ କପଡ଼ା ଲତା କେତେଟି ଲାଗ୍ବା ଘିନା? ଘର୍ ଅଛେ ଯେ ବନେ ଦୁଇଟା, ଇହାଚିନି ବି ଭଲ୍ ମନ୍ଦଟେ ଖାଏବାକେ କଲେ ମୂଲ୍, କେନ ଥିବେ ଯେ ରପଟିବେ ହେଇ ଚିଲ୍ ଚିଲ୍ ପୁଲ୍ ପୁଲ୍। ଘର୍ ଅଛେ ଯେ ବନେ ଦୁଇଟା, ଖଟ୍ନି ପଡୁଛେ ସେନ। ତିନିଟା ପିଲା ଭାଗ୍ କରଲେ ରହେବେ ହେଥିର୍ କେନ? ଜମିନ୍ ଅଛେ ଦୁଇ ଟେପରି, ପାଏସୁ 15 ଟୁପା। ତିନ୍ ବଟା ଥି ବଟେ ତିକାର୍ ଚଲି ପାରେ କାଏଁ ଗୁଫା? ଆରେ ତିନ୍ ବଟା ଥି ବଟେ ତିକାର୍ ଚଲି ପାରେ କାଏଁ ଗୁଫା? 100 ଗାଁଡ଼କେ 80ଠା ମେର୍ହା, ଆରେ 100 ଗାଁଡ଼କେ 80ଠା ମେର୍ହା, ହମିଶା କମୁଛେ କୁଡ଼େ। ଜମିନ୍ ବାଡ଼ି ଘିନି ପାରୁ କାଏଁ ତୋର ପୁଞ୍ଜିଟା କେଡ଼େ? ଏ ରସ, ହେ ଜନମ କରା କେତେ ମାତରରେ, ଚାହେଲେ ଗେଦର ଗେଡ଼ା, ଗନି ନି ପାରୁ ବରହା ଘୁଷୁରା ଧଇଲେ ବଏଲେ ଗୁଡ଼ା। ଆଖୁ ଚିପରା ନାକୁ ସିଂହନ ନାଇଁ ପାରୁଥିବୁ ପୁଛି। ଆଖୁ ଚିପରା ନାକୁ ସିଂହନ ନାଇଁ ପାରୁଥିବୁ ପୁଛି, ଇ ଗୁହୁଡ଼େ ଛୁଆ ଜନମ କଲେ ଲାଭ ଅଛେ କାଏଁ କିଛି? ଅଏନ ମଜା ଖୁଏଇ କରି ବଢ଼ାଲେ ଉଢ଼ାଲେ ସିନେ, ଦି ଅଖର ପାଠ ପଢ଼ାବୁ ମୁନସା ହେବେ ସେ ଝନେ। ଖାତ୍ ଖାତ୍ ଯା ଉଷ କଷାନୁ କିଛି ନି କରଲେ ଉନା, ଆରେ କରୁଥା ନ ଜନମ ତୁଇ, କିଏ କରବା ଯେ ମନା? ରସ ବଏଲା, ଏ ମା ଗୋ, ଏନ୍ତା ଜାନିଛୁ ତୁଇ? କେନ୍ତା ସେ ଗା କେଭେ ବି ଦିନେ ନାଇଁ କହୁ ଇଟା କେହିଁ। ପାଠ ପଢ଼ି ଯେ ନାଇଁ ଜାନମି, ବଏଲା ସୁରୁଚି ଦିଦି। ଆର୍ ଗୁରୁ କଥା ଜାନିଛେଁ। କହେମି ଶୁନବୁ ଯଦି। ରସ ବଏଲା, କହଲୋ ଦିଦି, କବାର ପଛକେ ଥାଉ, ହମିଶା ବେଲେ ଏନ୍ତା ଭେଟ୍ ପଡୁଥିମା କେଁ ଆଉ? ଦିଦି ବଏଲା, ଛୁଆ କାନ୍ଦୁଛେ ରେ, ଧରି ନେନ ଢେଟି, ଅଏନ୍ କରି ବସ୍, କହେମି ପକେଇ ପକା ହେ ପଟି। ଏ ରସ, 10 ମାସଟା ଗର୍ଭେ ଛୁଆ ଘିଚସି ଦିହିର୍ ରସ୍। 32 ଛିର୍ ହାଡ଼ ରସାନୁ ଉତରାସି ଖସ୍ ଖସ୍। ନୁକ ଖାଏଦେ ନେଇ ଖାଏଲେ ତିଷ୍ଠି ନି ପାରେ ଦିହି, ଆରେ ଖାଏଦେ ସବୁ ବିସାନ ହେଲା, ନୁକଟା ପାଏବୁ କାହିଁ? ଛୁଆ ପିଆଲେ ଗୁରସ ସବୁ ସାର୍‌କେ ପକାବା ଶୁଷି। ଛୁଆ ପିଆଲେ ଗୁରସ ସବୁ ସାର୍‌କେ ପକାବା ଶୁଷି, ଏନ୍ତା କରି ଦିନୁ ଦିନକେ କମଜୋରି ହେଇଥିସି। ଫୁଲଫୁଲିଆ ଧରବା ଦିହି ରକତ ଜଦରି ନେଇ, ହେଟାକେ ଆମେ ବୋଲସୁଁ ଇଟା ଏନିମିଆ ଗଲା ମୁଇଁ। କଣ୍ଟା ଖୁଜୁରି ବାହାରି ପଡ଼ବା, ଗୋଡ଼ ଜଲାବା, କଣ୍ଟା ଖୁଜୁରି ବାହାରି ପଡ଼ବା ଦିହେଁ, ଅସ୍ଥି ଅଙ୍ଗ ଲଡ଼ବଡ଼ାବା, କାନ୍ ହେବା ଭେଁ ଭେଁ। ଶେଷେ ତୁଁ ଆଶ୍ରେ ହେଲେ ହେ ଗରବ ପୁତାର ଠାନ୍ ଦୁର୍ବଲିଆ ହେଇଯାଏସି, ପଲେଇ ଯାଏସି ଜାନ୍। ଆରେ ଅପରେସନ୍ ହେଇନେଲେ ତ ବେଫିକର ହେଇଥିବୁ, କାଁ ହେଲା ଯେ ଦିହି ପାକେ ଆର୍ ଘାଏ ଡରି ଯିବୁ। ଆଗର୍ ଠାନୁ ଅପରେସନ୍ ସହଜେ ହଉଛେ ଏଭେଁ, କଟା କୁଟିକେ ଟିପା ଟିପି ଭି ନାଇଁ ଲାଗବାର୍ କେଭେ। ଯନ୍ତରଟେ ଆଏଲାନ ଯେ ଠଠେଇ ନେବେ ତ ଖାଲି, ବେସ୍ ଏତ୍କି। ହେଲା ତେଥିରୁ ଘାଏକେ ଆଏବୁ ଚାଲି। ରସ ବଏଲା କାଏଲ୍ ଯିମି, ସକାଲୁ ଇନକେ ଆ, ଦିଦି ବଏଲା 12 ତାରିଖ ସଜବଜ ହେଇଥା, 12 ତାରିଖ ସଜବଜ ହେଇଥା, 12 ତାରିଖ ସଜବଜ ହେଇଥା। ଜୁହାର।